ଜୟ ଶ୍ରୀ ରାମ ମୋର ଭାଇ ବହେନ ମାନେ, ସ୍ୱାଗତ କରୁଛେଁ ମୋର ଆଉ ଗୁଟେ ନୂଆ ଭିଡିଓ କେ। ଆର୍ ଆଜ୍ଞା ମାନେ, ଆଉ ନି ମିଲେ ନ ରାମ ନାମ ଟା ଶୁନବାର୍ ଲାଗି। କାଏଁଥିର୍ ଲାଗି ବୋଇଲେ ମୋର କହେବାର୍ ମାନେ ହଉଛେ ଆଜ୍ଞା ମାନେ, ଏଇଟା ହଉଛେ ଖରା ସିଜନ ଆରୁ ଗାଁ ଗାଁ ରେ ନାମ ଯଜ୍ଞ ମାନେ ହଉଛେ। ଆର୍ ସେଇ ନାମ ଯଜ୍ଞ ହଉଥିବାର ଗୁଟେ ଗାଁ ରେ ଜିତୁ ବାହାକ କେନ୍ ବୋଲି RCB, RCB ବୋଲି କହୁଛନ୍ ଯେ ଆପଣ ମାନେ ସେ ଭିଡିଓଟା ଟିକେ ଦେଖୁନ୍। ଆର୍ ଜିତୁ ବାହାକ ବୋଇଲେ ଆପଣ ମାନେ ଜାନଥିବେ, କେନ୍ତା ନି ଜାନବେ ମେଡି ବାଇଲ କେ। ତ କେନ୍ ଭଲିଆ ରକମ ହଉଛନ୍ ଯେ ସେ ଭିଡିଓଟା ଟିକେ ଦେଖୁନ୍, ତାପରେ କାରି ତାକେ ରୋଷ୍ଟ କର୍ମା। କାଣା କରୁଛ ଓଟା? ତ ଭିଡିଓ ଦେଖିଲେ ଆଜ୍ଞା ମାନେ, କେନ୍ ଭଲିଆ RCB, RCB ବୋଲଛେ ଯେ। ତ ଆଜ୍ଞା ମାନେ, ଜିତୁ ବାହାକ କେ ତିନ୍ ହାତିଆ ଖୁରସେଲ ଦରକାର। समझ रहे हो? କାଏଁଥିର୍ ଲାଗି ବୋଇଲେ ଆଜ୍ଞା ମାନେ, ଭଗବାନ ଜାଗାରେ କେନ୍ ଭଲିଆ RCB, RCB ବୋଲଛେ। ଏତେ ଯଦି ତତେ ସଉକ ଅଛେ ଷ୍ଟାଡିୟମ କେ ଯାଇକରି କୁକୁର ବାଗେ ଭୁକତୁ RCB, RCB ବୋଲି, ତତେ କେନ୍ କିଛି ନାଇଁ କହେତେ। ହେଲେ ଭଗବାନ ଜାଗାରେ ଆସିକରି ଯେନ୍ RCB, RCB ବୋଲୁଛୁ ନି, ତତେ ପିଟବାର ଲୋକ ନାଇଁ ନ। କୀର୍ତ୍ତନ ଗାୟିକା ଅଛନ୍ ଆର୍ ସେ ଲୋକ ବି ଏନ୍ତା RCB, RCB ବୋଲୁଛନ୍। ତ ସେ ଲୋକ କେନ୍ ଭଲିଆ କୁକୁର ବାଗେ ରଡୁଛନ୍ ଯେ ସେ ଲୋକ ମାନକେ ବି ଟିକେ ଦେଖମା ଚାଲ। ଆର୍ ଏଇ ଲୋକ ମାନଙ୍କର ଗୁରୁ କେ ବି ଟିକେ ଲାଜ ଲାଗବାର କଥା ଯେ କେନ୍ ଭଲିଆ ଶିକ୍ଷା ଦଉଛନ୍ ଯେ। ଆର୍ ସେ ଗୁରୁ ହଉଛେ ପକ୍କା ମୁରୁଖ, ସେଥିର୍ ଲାଗି ବୋଲେ ଇ ଲୋକ ମାନକୁ ଏନ୍ତା ଶିକ୍ଷା ଦଉଛେ। ତ ସେ ଭିଡିଓଟା ଟିକେ ଆପଣ ମାନେ ଦେଖୁନ୍। RCB, RCB, RCB. କାର ଘର ରେ ଏଟା? ତ ଭିଡିଓ ଦେଖିଲେ ଆଜ୍ଞା ମାନେ, ଇ ଦୁଇଟା ନନି କେନ୍ ଭଲି RCB, RCB ବୋଲୁଛନ୍ ଯେ। ନନି ମାନେ, ତମକେ ଏତେ ଯଦି ସଉକ ଅଛେ, ତ ଷ୍ଟାଡିୟମ କେ ନାଇଁ ଯାଇକରି ତମେ ମାନେ ରୁକୁସୁନା ତାର ଅର୍କେଷ୍ଟ୍ରା କେ ଯିବାର କଥା। ଆର୍ ସେ ଜାଗାରେ ଛୋଟ ଛୋଟ କପଡ଼ା ପିନ୍ଧି କରି ନାଚବାର କଥା। ଆର୍ ହେନ ହିଁ ଲାଇକ୍ ତମେ କାଏଁଥିର୍ ଲାଗି ବୋଇଲେ, ଆର୍ ତମେ ମାନେ ଇ ବଦନାମ କରୁଛ ଆମ ଭଗବାନ ନାଁ କେ। ଲୋକମାନେ ତ RCB, RCB ବୋଲି ଦିନ ସରେଇ ଦେଲେ। ଆର୍ ତ ଆର୍ ଗୁଟେ ଏନ୍ତା ଭିଡିଓ ଆପଣ ମାନକେ ଦେଖାମି ଯେ ଆପଣ ମାନେ ସକ୍ ହେଇଯିବେ। କାଏଁଥିର୍ ଲାଗି ବୋଇଲେ ମନ ଭିତରେ ବି ଗୁଟେ କବାଟ ଥିସି ପରେ। ତ କେନ୍ତା କବାଟ ଥିସି ଯେ ଆସ ଦେଖମା ସେ ଭିଡିଓଟା। ଭାଗବତ କରୁଛନ୍ କି କାଣା କରୁଛନ୍ ଯେ ସେ ନନି କେ ଟିକେ ଦେଖୁନ୍। ତ ଭିଡିଓ ଦେଖିଲେ ଆଜ୍ଞା ମାନେ, ଭାଗବତ ଜାଗାରେ କେନ୍ ଭଲିଆ ମନର କବାଟ କରୁଛନ୍ ଯେ ଆଜ୍ଞା ମାନେ, ଯଦି ମନ ଭିତରେ କବାଟ ଥିତା ତ ଆମେ ବାର ଦୁଆରେ କାଁ ହେଲା ଯେ କବାଟ ଲଗାତୁ। ये बड़ी अच्छी बात कही आप। ନନି, ତତେ ଟିକେ ଲାଜ ଲାଗବାର କଥା, ତୁଇ ଭାଗବତ କରି ଆସିଛୁ, ଭାଗବତ କର। ମନ ଭିତରେ କାଁ ହେଲା ଯେ କବାଟ ବହର କରି ଆସିଛୁ ନନି, ତୁଇ ରାମଚରିତ୍ର ବୁଝା, ତୁଇ କାଁ ହେଲା ଯେ ମନ ଭିତରେ କବାଟ ବହରୁଛୁ? ଆର୍ ତମେ ମାନେ ଗୁଟେ ନୂଆ ନୂଆ କଥା କହୁଛ, କାଏଁଥିର୍ ଲାଗି ବୋଇଲେ ଏଇଟା ଭାଇରାଲ ହେବାର୍ ଲାଗି। ଆଜ୍ଞା ମାନେ, ଏଇଟା ଭାଇରାଲ ଯଦି ହେବାର ଅଛେ ତ ଇ ଭଲିଆ ରକମ ହେଲେ ସେ ଆଜ୍ଞା ମାନେ ଅଲଗା ଲୋକ ମାନେ ଅଛନ୍ କେନ୍ ଭଲିଆ ଭାଗବତ କରୁଛନ୍ ଯେ ସେ ଭିଡିଓଟା ଆପଣ ମାନେ ଦେଖିଦଉନ୍। ସେ ଲୋକ ବି ଇ ଲୋକନୁ ବେଶୀ ବେଶୀ ଫଲୋୱର ତାକରଟା ଅଛନ୍ ଆରୁ ସେ ଲୋକ ବି ଇ ଲୋକର ଭଲିଆ ପସନ୍ଦ କରଛନ୍। ତ କେନ୍ ଭଲିଆ କହୁଛନ୍ ଯେ ସେ କୃଷ୍ଣ କୃଷ୍ଣ ହରେ ହରେ। ଭିଡିଓଟା। ତ ଆଜ୍ଞା ମାନେ, ଆଉ ଗୁଟେ ଏନ୍ତା ଭିଡିଓ ଦେଖାମି ଯେ ଆପଣ ମାନେ ସେ ଜାଗାରେ ଥିଲେ ପଥର କାଣା ଆର୍ କାଣା ବି ମାରିଦେବେ। ତ ସେ ଭିଡିଓଟା ଟିକେ ଦେଖିନୁ। ତ ଭିଡିଓ ଦେଖିଲେ ଆଜ୍ଞା ମାନେ, କେନ୍ ଭଲିଆ ରକମ ହଉଛେ ଯେ ଇ ଜାଗାରେ ମୁଇଁ ଥିଲେ ଏନ୍ତା ପିଟା ପିଟଥିତି ଯେ ତାର ସାମାନ ହଜି ଯାଇଥିତା। କାଏଁଥିର୍ ଲାଗି ବୋଇଲେ ଆଜ୍ଞା ମାନେ, ଭଗବାନ ଜାଗାରେ କେନ୍ ଭଲିଆ ରକମ ହଉଛେ ଯେ। ଆର୍ ଆଜ୍ଞା ମାନେ, ଆପଣ ମାନକେ ଗୁଟେ କଥା କହି ରଖୁଛେଁ, ମୋର୍ ଆଖେ ପାଖର ଗାଁରେ ପହରି ହଉଥିଲା ଆର୍ ଦୁଇଟା ଫ୍ରେଣ୍ଡ ଦେଖି ଯାଇଥିଲେ, ଆର୍ ଫିରବାର ବାଟେ ତାର ବେଷ୍ଟ ଫ୍ରେଣ୍ଡ ତାକେ ମାରିଦେଲା। ଆର୍ ଆପଣ ମାନେ ବି ସାଙ୍ଗସାଥି ହଉଛନ୍ ବୋଇଲେ ଟିକେ ତାର ବ୍ୟାକଗ୍ରାଉଣ୍ଡ ଚେକ୍ କରୁନ୍ ଆର୍ ଭାବି ଚିନ୍ତି କରି ସାଙ୍ଗ ହଉନ୍। ତ ଭିଡିଓଟା ଏତେ ଥିଲା, ନମସ୍କାର, ଜୟ ଶ୍ରୀ ରାମ। ମୋର୍ ଚ୍ୟାନେଲ କେ ଗୁଟେ ଲାଇକ୍ କରବ ଆର୍ ସେୟାର କରବ, ସବସ୍କ୍ରାଇବ ଗୁଟେ ବଢ଼େଇ ଦେବ।